ଅବସ୍ଥା କେନ୍ତା ସାଙ୍ଘାତିକ ଅଛେ, ଦେଖୁଛନ୍ ତ। ଦେଖ, ଦେଖ, ଦେଖ। ଇଟା କେନ୍ତା ସାଙ୍ଘାତିକ ଅଛେ ଦେଖୁନ୍। ଦେଖ। ଇଟା ପୁରା ଭିଜିଛେ ନା ଇଟା। ଭିଜିଛେ ନା, ତଲକେ ତଲ ଇଟା ପୁରା। ତଲକେ ତଲ। ଲିପଷ୍ଟିକ୍ ଲାଗିଛେ। ଶଙ୍କର କେ ଲିପଷ୍ଟିକ୍ ଲାଗିଛେ, ଦେଖ। ଦେଖା, ଲିପଷ୍ଟିକ୍ ଟିକେ ଦେଖା। ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ ହେଇଗଲା 8:30। ତ କାଲି କାଣା ହେଇଛେ କି ପ୍ରବଳ ବର୍ଷା, ପ୍ରବଳ ବର୍ଷା ଯୋଗୁଁ ଭାରି ଟେନସନ୍। ଧାନ ଫାନ ମାନେ ସବୁ ବାହାରେ ପଡ଼ିଥିଲା, ବାକି ରାତି ନା ଆଉ କିଛି କରି ନାଇଁ ହେଲା ନା। ବାକି ଖଲା ଫଲା ସବୁ ଡ୍ୟାମେଜ୍, ପୁରା ଅଲ୍ ଡ୍ୟାମେଜ୍ ହେଇଯାଇଛେ। ତ ଯିମା ସିଆଡ଼େ, ତ ସିଆଡ଼େ ନାଇଁ ଯିବାର ତା, ସିଆଡ଼େ ଯାଇକିନା ମୁଇଁ ଦେଖାବି କାଣା ସିଚୁଏସନ୍, କାଣା ପୋଜିସନ୍ ଅଛେ। ତ ଫ୍ରେଣ୍ଡସ୍, ମୁଇଁ ଭଦ୍ରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଆଉ ଗୁଟେ ନୂଆ ବ୍ଲଗ୍‌ରେ। ତ ଆଜି ଜାଣା ସବୁ ବର୍ଷା, କାଲି ବର୍ଷାର ଯୋଗୁଁ କାଣା କାଣା ସବୁ ପ୍ରୋବ୍ଲେମ୍ ଅଛେ, ମୁଇଁ ଆପଣମାନକେ ଦେଖାବି। ଫିଲହାଲ ଫ୍ରେଣ୍ଡସ୍, ଚାଲନ୍ ଯିମା ଆମର ହୋମ୍ ଫାର୍ମିଂ। ହୋମ୍ ଫାର୍ମିଂର ଅବସ୍ଥା କାଣା ଅଛେ ବର୍ଷା ପାଗରେ ଟିକେ ଦେଖିଦମା। ହୋମ୍ ଫାର୍ମିଂର ଅବସ୍ଥା କାଣା ଥିଲା କାଲି? ତ ଠିକ୍ ଥିଲା ବୋଲୁନ, ବାକି ରାତିନେ ବର୍ଷା ହେଇଗଲା, ଫାର୍ମିଂ ବୋଧେ ଡ୍ୟାମେଜ୍ ଫ୍ୟାମେଜ୍ ହେଇଯାଇଥିବା ନା। ତ ଦେଖିପାରୁଥିବେ, ଇଟା ଟମାଟୋ ଗଛ୍, ବାଇଗଣ ଗଛ୍ ମାନେ ଲାଗିଛେ। ଇଟା କୁନ୍ଦ୍ରୁ ଗଛ୍, ଆମେ କୁନ୍ଦ୍ରୁ ବୋଲସୁଁ, ଆପଣ କାଣା ବୋଲବେ ବେଲେ କହେବେ। ହେଲା କୁନ୍ଦ୍ରୁ, ଇଟା ଫଲିଛେ, ଦେଖୁଛନ୍ ତ, ଇଟା ଗୁଟେ ପାଚି ଯାଇଛେ ଇଟା କୁନ୍ଦ୍ରୁ। ଏ ଦେଖୁଛନ୍, ଇଟା ଫଲିଛେ, ବାକି ନାଇଁ ତୋଲବାର୍ କି ଖାଇବାର୍ ଲୋକ୍ ନାଇଁ ନା। ତ ଚାଲନ୍, ବାକି ସବ୍ ଠିକ୍ ଅଛେ, ଅସୁବିଧା ତ କିଛି ନାଇଁ ହେ ବୋଲୁନ। ହୋମ୍ ଫାର୍ମିଂ ସିଚୁଏସନ୍, ବାକି ମୂଲା ଫୁଲା ରେଡି ଅଛେ, ନାଇଁ କିଛି ହବାର୍। ବାକି ଯଦି ବର୍ଷା ହେଲା ବୋଲିକିନା ପବନ ଫବନ ହେଇଥିତା ବେଲେ ପ୍ରୋବ୍ଲେମ୍ ହେଇଯାଇଥିତା। ଦେଖିପାରୁଥିବେ, ଟମାଟୋ ଗଛ୍ ଫଛ୍ ବି ସବୁ ରେଡି ଅଛେ, ବାକି ପ୍ରୋବ୍ଲେମ୍ କିଛି ନାଇଁ, ଚଲବା ଠିକ୍ ଅଛେ। ଏ ବାପ୍ ରେ, ଆର୍ ବଢ଼ିଆ ଜିନିଷ୍ ଦେଖୁନ୍, ସେଟା ଜାମ୍ ଖାଇବାର୍ ଲୋକ୍ ନାଇଁ ନା ଫ୍ରେଣ୍ଡ, ସବୁ ଜାମ୍ ତଲେ ପଡ଼ିକିନା ଗଦେଇ ହେଇଯାଇଥିଲେ, ଦେଖୁଛନ୍ ତ। ଦେଖୁନ୍, ଏଟା ଜାମ୍ ସବୁ ଇ ଉପରେ ଦେଖୁନ୍, ଇ ଗଛରୁ ଇଟା ସବୁ ଇଆଡ଼େ ଫଲିଛେ, ଦେଖୁନ୍, ଫଲିଛେ ସବୁ ହେଇଯାଇଛେ, ମରିଚ୍ କେନ୍ତା ଲାଗୁଛେ ଦେଖୁଛନ୍ ତ, ଫୁଲ୍ ଭଲିଆ ଦିଶୁଛେ ପୁରା, ଦେଖିପାରୁଥିବେ। ପୁରା ଗ୍ରୀନ୍ ରେଡ୍, ଗ୍ରୀନ୍ ରେଡ୍ ହେଇଯାଇଛେ ଇଟା, ଫୁଲ୍ ଭଲିଆ ଦେଖୁନ୍। ବାକି ସବୁ ଠିକ୍ ଅଛେ। ତ ଫ୍ରେଣ୍ଡ, ଦେଖିପାରୁଥିବେ, ଇଟା ପାନ୍ ପତର୍ ଦେଖୁନ୍, କେଡ଼େ ବଡ଼ ବଡ଼ ହେଇଛେ। ବାକି ଆମେ ତ ମାର୍କେଟକେ ନେଇନ ବୋଲୁନ, ବାକି କାଟି କାଟି ସବୁ ଫିକି ଦେସୁଁ। ଇଟା ଖାଲି ବାଡ଼ା ଉପରେ ଅଛେ ବୋଲିକିନା ବଞ୍ଚିଛେ, ନହେଲେ ତଲେ ବି ବହୁତ ଥିଲା, ସବୁ କାଟିକିନା ଫିକି ଦେନୁ। ଚବଡ଼ା ହେଇଯାଏସି ପୁରା, ଏତେ ହେସି ଯେ ବାଡ଼ା ଉପରେ ଅଛେ ବୋଲି ରହିଯାଇସି। ଦେଖ, ଦରକାର ବେଲେ କହେବେ ହେଲା। ଦେଖୁଛନ୍ ତ କେତେ ବଡ଼ ବଡ଼ ହେଇଛେ ଦେଖୁନ୍। ତ ଏବେ କାଣା କର୍ମା କି ଆମେ ଇଟା ପରେ ଏବେ ସିଧା ଧାନ ଖଲା ପଲେଇ ଯିମା, ବୁଝିପାରିଲେ ତ? ଧାନ ଖଲା ଆଡ଼େ ପୁରା ସିଧା ସିଧା ଯିମା। ଆରେ ବାକି ସବୁ ଦେଖ ଠିକ୍ ଅଛେ, ଅସୁବିଧା ନାଇଁ ନା, ବାକି ଧାନ ଭିଜିଛେ ନା। ଚାଲନ୍ ସେନ ଯିମା, ଦେଖା ହବା। ତ ବର୍ତ୍ତମାନ ଫ୍ରେଣ୍ଡସ୍, ମୁଇଁ ଘରୁ ଇଟା ଖଲାକେ ଆଇଲି। ଖଲାର ଅବସ୍ଥା ଭାରି ସାଙ୍ଘାତିକ ହେ, ସାଙ୍ଘାତିକ, ଏତେ ସାଙ୍ଘାତିକ ଯେ ଭିଜିଛେ ନା, ବୁଝିଲେ ତ? ଏତ୍କି ବର୍ଷା ପାଏନ୍ ନେ ଆର୍ ନାଇଁ ଭିଜବା କେ। ଏ ଅବସ୍ଥା ଭାରି ସାଙ୍ଘାତିକ ହେଇଯାଇଛେ। ନାଇଁ ଆସିବ, ଭିତରକେ ଢୁକଲା କି ଆଡ଼େ? ହାଁ? ଭିତର, ଏଇଟା ତ ଖଲାର ଅବସ୍ଥା ଏନ୍ତା, ବାକି ପାଲ୍ ମାନେ ଥିଲା ବୋଲିକିନା। ଦେଖିପାରୁଛ, ପାଲ୍ ମାନେ ଥିଲା ବୋଲିକିନା ଏଇଟା କିଛି ବଞ୍ଚିଛେ, ନାଇଁ ହେଲେ ତ ଉଡ଼ି ଯାଇଥିତା। ନାଇଁ ରେ, ସାନ ମାମୁଁ ରେଡି ଇଏ କରୁଛେ ଏଇଟା। ଏତ୍କି ପାଏନ୍ ବର୍ଷା ନେ ଖଲା ବି ଡ୍ୟାମେଜ୍ ହେଇଯାଇଛେ, ପୁରା ଖଲା ଫୁଲ୍ ଡ୍ୟାମେଜ୍, ଆର୍ କିଛି ଇଏ ନାଇଁ ନା। କାଁ କରାଯିବା? ଏଇଟା ଇଆଡ଼େ ଆମ କାକା ଫେର୍ ଲାଗିଛେ ଧାନ ନା, ଦେଖୁଛନ୍ ତ, ଏତ୍କି ଗୋଲଗୋଲା ଜିନ୍ଦଗି ଦେଖୁଛନ୍ ଫ୍ରେଣ୍ଡ। ଚାଷ୍ କରବାଟା କମ୍ କଥା ନାଇଁ ସେ, ଗୁଟେ ଥରେ 6 ମାସର ପରିଶ୍ରମ ପଇସା ବୁଡ଼େଇ ଯିବା, ପାଏନ୍ ମାରିଲେ ତ କଲା ନା ଅଧା। ବୋଇଲେ ବୋରା ମନ ବି ଭିଜିଛେ କାଜେ। ହେଁ? ପଇସା ତ କେବକେ ଦେବା ଆର୍ କେବକେ ଧାନ ବିକମୁ ଯେ, ଏଟା କେନ୍ତା ଧାନ ଭିତରେ ସମିଛେ ଏଟା ଦେଖୁଛନ୍ ତ। ଏଟା ପାଏନ୍ ପୁରା ସମି ଯାଇଛେ, ଦେଖୁଛନ୍, ଏଟା ଭିଜିଛେ। ସେ ଧାନ କେବକେ ସେ 3000 କି 3000 ଦେବା ଆମେ ଧାନ ବିକଲେ ତିନେ। ଦେଖୁନ୍, ଅବସ୍ଥା କେନ୍ତା ସାଙ୍ଘାତିକ ଅଛେ, ଦେଖୁଛନ୍ ତ। ଏଟା କେନ୍ତା ସାଙ୍ଘାତିକ ଅଛେ ଦେଖୁନ୍। ଏଟା ପୁରା ଭିଜିଛେ ନା ଏଟା। ତଲକେ ତଲ ପଲେଇ ଯାଇଛେ ତ କେବକେ ସେ ଆମେ ଧାନ ମଣ୍ଡି ନେ ଦେମୁ ଆର୍ 3000 ମିଲବା, ହେତ୍କି ବେଲେ ଲୋକ୍ ମରି ଯାଇଥିବା ନା। ଦେଖୁଛନ୍, ଇ ଅବସ୍ଥା ହେଇଯାଇଛେ ଖଲାର ଅବସ୍ଥା ବି। ଖଲା ଏତେ ପରିଶ୍ରମରେ ରେଡି କରାହେଇଥିଲା, ବାକି ଖଲାର ଅବସ୍ଥା ବି ସାଙ୍ଘାତିକ ପୁରା ଖରାପ ହେଇଯାଇଛେ। ତ ଫିଲହାଲ ଏବେ ଶିବ ବି ଘାଣ୍ଟା ଚଟକା କରୁଛନ୍। ମାମୁଁ, ଘାଣ୍ଟା ଚଟକା କର, କାଁ କରାଯିବା ଆଉ? ହେଁ? କାଣା କରବୁ ଆଉ, ଚଲାବାକେ ତ ପଡ଼ବା ନା ଆଉ, ନି କଲେ କେନ୍ତା କରବୁ? ତ ସାଙ୍ଘାତିକ ଭାରି ଇଏ। ଏ ଦେ, ଇ ବାଟେ ଢୁକିଛେ ନା ଆଡ଼େ ପାଏନ୍। ସବୁଟା ତରା ତରା ସବୁ ଢୁକି ଯାଇଛେ ଏଟା। ତରା ତରା ଲାଗିଛେ ଆର୍ କାଁ କରାଯିବା? ଆଜି ସୁଖା ନା ଢୁଲତି ଆର୍ କିଛି କାଁ କରାଯିବା ଆଉ? ନାଇଁ ଆସିବ? ଖଲା ନାଇଁ ଶୁଖଲେ ବି ତ ନାଇଁ କରିପାର ନା। ହେଁ? ହଉ, ଚାଲ, ଆଉ କାଣା କରାଯିବା ଫ୍ରେଣ୍ଡ, ଦେଖଲେ ତ ଧାନର ଅବସ୍ଥା। ଆଉ ବାକି କାଣା ଅବସ୍ଥା ହେଇଥିବା ଯେ କାଣା କୁହାଯିବା। ଚାଲନ୍, ଆଗେ ଯେନ୍ଟା ହବା ଦେଖାଯିବା। ପିଲା ଭାଇ ବଇଛେ, ଗାର୍ ନାପୁଛେ, କାଣା କହ? ତୁଇ ତ ଜାନିଛୁ, କହ। ପଦର ପଦର କହୁଛୁ ତୁଇ ତ ଭାଇ। ହେଁ? କେ ହେଲା ନୁକୁଛୁ, ଚାଲିଛେ ନା, ମୋଟା ଚାଲୁଥିସି ନା ହେଲା। ମୁଇଁ ଆର୍ ଦେଖବାକେ ନି ପଡ଼େ ନା। ଆ କହ ଭାଇ, କହ। ତ ଫ୍ରେଣ୍ଡସ୍, କାଣା କି ଧାନ ଦେଖିକିନା ମୁଇଁ ଆଏଲା ବେଲେ ଇନ ଦୁକାନକେ ଯାଇଥିଲି ବରଂ, ସବୁ ଫ୍ରେଣ୍ଡ ମାନେ ବଇଛନ୍, ଦେଖି ପାରୁଥିବେ। ଭୋଲା ବାବୁ ଦେଖିଛ ତ? ସେ କେନ୍ତା ହସୁଛେ, ଏ ଦିନ ଭିଡିଓ ନେ ଦେଖିଥିବ। ଆ ଟିକେ କହ। କହ ରେ ବାବୁ, 10,000 ଗୋଟେ ପଡ଼ିଥିଲେ କେନ୍ତା ହବା କହ? 10,000 ପଡ଼ଲେ ତ କାଢ଼ି କରି ପିଇବାଟା ନା ରେ ବାବୁ। ଦେଖୁଛନ୍ ଫ୍ରେଣ୍ଡ, କାଁ ବୋଲଛି ପାଗରେ ଯେ। 3 ଦିନ ତକ୍ ପିଇବାଟା ନା। 3 ଦିନ ତକ୍ ନାଇଁ କେ? ଉଠବାଟା ବି ନାଇଁ, ସେ ନାଇଁ, ଶୋଇଥିବା। ଶଙ୍କର, ଇଆଡ଼େ ଦେଖ, ଦେଖ, ସେ ନି ଦେଖେ। ଶଙ୍କର, ଦେଖ ଟିକେ, ଦେଖ। ଲିପଷ୍ଟିକ୍ ଲାଗିଛି। ଶଙ୍କରକେ ଲିପଷ୍ଟିକ୍ ଲାଗିଛି। ଦେଖା, ଲିପଷ୍ଟିକ୍ ଟିକେ ଦେଖା ରେ। ଲିପଷ୍ଟିକ୍ ଟିକେ ଦେଖା ରେ ଭାଇ, ଦେଖା, ଦେଖା ଟିକେ ଦେଖା। କେନ୍ତା ଲାଗୁଛି ରେ ବାବୁ? କାଲି ନାଟ କରିଦେଇଛି। କାଲି ନାଟ କରି ଦେଇଥିଲା ପରେ ଲିପଷ୍ଟିକ୍ ଲଗେଇଛେ। ତ ଚାଲ ଫ୍ରେଣ୍ଡ, ମଜା ମଜଲିସ୍ ଟିକେ ହେଇଗଲା ବଲନୁ, ଫେର୍ ଆଗେ ଯିମା ଆର୍ ଜାଣା ହବା ମୁଇଁ ଦେଖାବି ଆଉ। ତ ଫ୍ରେଣ୍ଡ, ବଢ଼ିଆ ଅଛେ, ଏନେ କାମ କରବାର ଥିଲା ଯେ ତାକର ସାମାନ ଅଧା ରଖିଦେନା ଇ ଲଗେ। କେନ ରଖିଦେଇଛନ୍? ହେ ଦେ, ଇ ଲଗେ ରଖିଦେଇଛନ୍ ଆର୍ ଘରକେ ପଲେଇ ଯାଇଛନ୍, ଅଧା ସାମାନ ହେଇଯାଇଛନ୍। ଆମ ବାବା ଏନେ ମୋକେ ଚମକେଇ ଦେଉଛନ୍, ଜାନିଛ ତ। ରଜାକେ ଏଇଥିନେ ଘରକେ ଆର୍ ପଲେଇ ଗଲା ବୋଲି କାମ ଅଛେ, ବଢ଼ିଆ ଅଛେ କାମ କରବ, ନାଇଁ କହ? ରେଡି କରାବି ତ ଆନି ଯିବାକେ ପଡ଼ଲା, ଫେର୍ ନି ଛାଡ଼ମି ନା ହେଲା। ତମେ ରେଡି ଖୋଲା ଖୋଲି ଗୋଟେ ଭାଙ୍ଗି ଗଲା କେନ୍ତା ଟିକେ, ଏଟାକେ ବନାବାକେ ପଡ଼ବା ହେଲା। ଟିକେ ଭାଙ୍ଗି ଏଟାକେ ସେଟ୍ ସେଟ୍ କରବାକେ ପଡ଼ବା। ତ ତାଙ୍କେ ଯାଇକିନା ଆନବାକେ ପଡ଼ଲା ଘରୁ। ଯେ ଏଟା କାମ ଫାମ ଅଜା କେନ୍ତା କରୁଛନ୍ ଦେଖୁଁ। ତାପରେ ତ ଫ୍ରେଣ୍ଡ, ଦେଖିପାରୁଥିବେ କାମ ଷ୍ଟାର୍ଟ ହେଇଗଲା, ପୁରା ଭାରି କେଚଡ଼ା ହେଇଯାଇଛି, ନାଇଁ କି ଅଜା? ଏଟା ପୁରା ସେଟ୍ କରବାକେ ପଡ଼ବା ନୂଆ ସେ ହେଲା। ଚାଲ ନା ସେଟ୍ ଫେଟ୍ ହେଇଯାଉ ଟିକେ, ଦେଖାଯାଉ ଆଉ। ଫିଲହାଲ ଫ୍ରେଣ୍ଡ, ସିଷ୍ଟମ ଖରାପ, ଦେଖୁଛନ୍ ତ, ଗେଟ୍ ଭାଙ୍ଗି ଦେଇକିନା ଏବେ ଫେର୍ ନୂଆ ସେ ଚାଲିଛି ଏଇଟା ରିପେୟାର। ଅଜା ପୁରା ଫଟାଫଟ କାମରେ ଲାଗି ପଡ଼ିଛନ୍। ଚାଲୁ ଅଜା, ଯେତେ ଜଲଦି ସରାବ ହେତେ ଠିକ୍ ଅଛେ, ନାଇଁ କେଁ? ହଁ, ଚାଲୁ, ଚାଲୁ, ଚାଲୁ। ତ ଫିଲହାଲ ଫ୍ରେଣ୍ଡସ୍, କାଣା ହେଇଛେ କି ରାତିନେ ବର୍ଷା ବହୁତ ହେଲା, କରେଣ୍ଟ ଟେକୁଥିନେ ବିଚରା ମାନେ ପରିଶ୍ରମ ବହୁତ କନେ, ବାକି ସେ କରେଣ୍ଟଟା ଅପ୍ ଡାଉନ୍, ଅପ୍ ଡାଉନ୍ ହଉଥିଲା। ଇ ପାଖାପାଖି ଗୁଟେ ଆମର ଇ ପାଖେ ଗଛ ପଡ଼ିଛେ, ମୁଇଁ ଦେଖୁଛେ କେନ ଗୁଟେ ଗଛ ହଣା ହୁଣି ଚଲେଇଛନ୍, ସେ କରେଣ୍ଟ ଏବେ କାଟିଛନ୍। ତ ଦେଖୁଁ, ଚାଲନ୍ ଭିତରକେ ଢୁକି ଯାଉଁ। ଇ ବାପରେ, ଦେଖୁନ୍, ଇନ କେନ୍ତା ଡେଞ୍ଜରିୟସ୍ ଅଛେ, ଦେଖୁଛେଁ, ଦେଖୁଛେଁ, ଦେଖୁନ୍, ଦେଖୁନ୍, କରେଣ୍ଟ କେତେ ପାଖେ ଯାଇଛେ, ଗଛରେ ଲାଗିକିନା ପୁରା ଯାଇଛେ, ହେଲା, ଦେଖ, ଦେଖୁଛନ୍ ତ, ବିଚରା କାଟୁଛନ୍ ଟିକେ, ଦେଖୁନ୍। ଏ ବାପରେ, କେତେ ଲାଗିଛି। ଦେଖୁଛନ୍ ତ, କରେଣ୍ଟ କେନ୍ତା ଡେଞ୍ଜର ପୋଜିସନ୍ ଅଛେ ଏଟା। ଭାରି ଡେଞ୍ଜର, ଭାରି ପରିଶ୍ରମ କରୁଛନ୍। ଏଟା ତ ପୁରା ଲାଗି ଯାଇଛେ ନା, ଦେଖୁନ୍। ଏଟା ଦେଖୁନ୍, ପୁରା ଇନୁ ଏନ୍ତା ଲାଗିଛେ। ଦେଖିପାରୁଥିବ ପୁରା ଫୁଲି। କାଣା ସ୍କୁଲ ଭିତରଟା ଝପେଇଛେ କାଁ? ଭାରି ଓ ରେତ୍ ସାରା ଭାରି ପରିଶ୍ରମ କରୁଛ। ବର୍ଷା ନେ ବି ନାଇଁ କେଁ? ବିଚରା ଲାଇନ୍ ବାଲେକର ବି ଜୀବନ ଦେଖ, ରାତି ସାରା ବର୍ଷା ହଉଛେ, ଫେର୍ ବି ବର୍ଷା ନେ ଭିଜି ଭିଜି କିନା ବି କରେଣ୍ଟ କାମ କରିଛନ୍, ସକାଲୁ ହେଇକିନା ଗଛ କାଟୁଛନ୍। ଦେଖ, ଏଟା ହେଲା ଲାଇନ୍ ଜୀବନ ବିଚରା ମନର। ଏ ଦେଖୁଛନ୍ ତ, ଏ କୁଟା କୁଟି ଚାଲିଛେ ବଲନୁ, ସଫେଇ ନାଇଁ ହେବାର୍ ତା ଭଲସେ। ତମେ ତ କାମ କରବ, କିଏ ହେଲେ କାଁ ହେଲା, ପରିଶ୍ରମ ତ କରୁଛ, ତମ ଡ୍ୟୁଟି ତମେ କରୁଛ। ହଏ, ହଏ। ହେଁ? କାର ବୋଲଛ? କାର ବୋଲଛ? ତ ଦେଖିପାରିଲେ ତ ଫ୍ରେଣ୍ଡସ୍, ମାନେ ବିଚରା ମାନେ ଜୋରସୋରରେ ଲାଗିଛନ୍ ହେଲା। ତ ଏଇଟା କମ୍ପ୍ଲିଟ୍ ହେଲା ପରେ ବାକି ତ ଲାଗିଯିପାରେ, 2-4 ଘଣ୍ଟା ବି ଲାଗିଯିବା କରେଣ୍ଟ ଆସବା ଲାଗିନି। ତ ଏଇଟା କମ୍ପ୍ଲିଟ୍ ହେଲା ପରେ ଯାଇକିନା କରେଣ୍ଟ ଆଏବା ଆଉ। ତ ବିଚରା ମାନେ ପରିଶ୍ରମ, ଭାରି ପରିଶ୍ରମ କରୁଛନ୍, ବୁଝିପାରିଲେ ତ? ରାତିରେ ବି ଏତେ ବର୍ଷାରେ ବି ମାନେ କରେଣ୍ଟ ଖାଲି ବର୍ଷା ହଉଛେ ବି କରେଣ୍ଟ ଲାଗିନି, ସେମାନେ ମାନେ ଚାର୍ଜ କରବା ଲାଗି ବହୁତ ଦୌଡ଼ି ଦୌଡ଼ି ବୁଲଛନ୍। ରୋହନଟା କାଦୋ ହେଇଯାଇଛି ବାଟେ। ତ ଚାଲନ୍, ଆଗେ ଆଉ କାଣା ହଉଛି ମୁଇଁ ଦେଖୁଛେଁ। ତ ତ ବର୍ତ୍ତମାନ ଫ୍ରେଣ୍ଡସ୍, ଟାଇମ୍ ହେଲା 2। ତ ବଢ଼ିଆ ଅଜା ଖାଇଯିବା ଟାଇମ୍ ହେଲା। ମୁଇଁ ଖାଇଯିବା ଲାଗି ତାଙ୍କେ ଏଇଟା ବାଇକ୍ରେ ଛାଡ଼ି ନଉଛନ୍, ସେ ଖାଇକିନା ଫେର୍ ଆନି ହେବା ବୋଲିକିନା କହୁଛନ୍। ତ ଆଗେ ଫ୍ରେଣ୍ଡସ୍, ବର୍ତ୍ତମାନ ମୁଇଁ ଯାଇକିନା ଆମର୍ କାର୍ପେଣ୍ଟର ବଢ଼ିଆକେ ଛାଡ଼ିକିନା ଆଇଲି। କାମ୍ ନାଇଁ ସରବା, ତ ଅଧା ଅଛେ। ଏବେ ଟିକେ ଖାନା ଖୁନି କର୍ମା, ଖାନା ଖୁନି ସରଲା ପରେ ଫେର୍ ତାକେ ଆନି ଯିବାକେ ପଡ଼ବା। ତ ଚାଲ ନା ଖାଇଯୁ। ଫ୍ରେଣ୍ଡସ୍, ଆଜି ହେଲା ପିଓର ସାଧା ପଖାଲ ମାଡ଼ ନା, ଦେଖି ପାରୁଥିବେ ମସ୍ତ ଖାନା ହେଇଛେ। ତ ଆଗେ ଖାନା ଟିକେ ଖାଏମା, ତାପରେ ଯାହା ବି କହୁଛ। ଆଗେ ଟିକେ ଚାଲ ଖାଇଦଉ, ତାପରେ ଦେଖାଯିବା ଜାଣା କାମ ଅଛି କର୍ମା। ତ ବର୍ତ୍ତମାନ ଫ୍ରେଣ୍ଡସ୍, ଖାନା ସରିଗଲା, ତ ଏବେ ଆର୍ କିଛି କାମ ନାଇଁ ନା, ଟିକେ ରେଷ୍ଟ ନେମା। ରେଷ୍ଟ ନେଇକିନା ତାପରେ ଉଠମା ଆଉ ଯିମା, ଆମର ବଢ଼ିଆ ଅଜାକେ ଆଣି ଯିବାକେ ପଡ଼ବା, କାଏଁ ସେ ଖାଇ ଯାଇଛନ୍। ଆମେ ରେଷ୍ଟ ନୁ ତାପରେ ଦେଖୁଁ। ତ ଫ୍ରେଣ୍ଡସ୍, ବଢ଼ିଆ ଅଜା ଖାଇଗନେ। ଫେର୍ 2 ବଜେ ମୁଇଁ ଛାଡ଼ି ନେଲି ନା ହୋ, ਪਰ ଆଏଲା ବେଲେ ସେ ନିଜେ ଆଏନେ। ନିଜେ ଆଏଲା ପରେ ହଏ 2:30, 3 ବଜେ ଆଡ଼େ ଆଏନେ। 3 ବଜାରୁ ସେ କାମ କଣ୍ଟିନ୍ୟୁ କରୁଛନ୍, ତ କାମ ଏ ପତେ ନାଇଁ ସରବାର୍ ତା, ଆର୍ କେତେ ବେଲ୍ ଲାଗୁଛେ ଟିକେ ଦେଖୁଁ। ତ ଫ୍ରେଣ୍ଡସ୍, କାଣା କରାଯିବା, 5:30 ହେଇଗଲା, ବି ଅଜା ନାଇଁ ସରେଇ ପାରବାର୍ ତା। ତମେ ତ ଘାଟି ଚଟକି ଦଉଛ, କବାଟ ନାଇଁ ବନି ପାରବା। ପୁରା 5:30 ହେଇଗଲା, ଏଇଟା କେତେ ବଜାରୁ? 10 ବଜାରୁ କେ? 10 ବଜାରୁ କାମ ଚଲେଇଛ, ଦେଖୁଛ ତ। ଫେର୍ ବି ନାଇଁ ସରି ପାରଲା, ଖୁଟା ଖୁଟି ଦେଇଛନ୍, ଅନ୍ଧାର ହେଇଗଲା ନା, ଦେଖି ପାରୁଛ କି ନାଇଁ? ତ ଫ୍ରେଣ୍ଡସ୍, 5-6 ଘଣ୍ଟା ପରେ ଯାଇକିନା ଗେଟ୍ ବନିଛେ। ଦେଖ, ଲଗେଇକିନା ଦେଖୁଛେଁ, ପୁରା ଆଜି ଦିନ ସାରାଟା ପୁରା ଗେଟ୍ ନେକା ପଲେଇଗଲା, କବାଟ ବନାରେ ଏକା ପଲେଇଗଲା। ଭାରି ମେହନତ କଲେ ଅଜା। ଦେଖୁଛନ୍ତି, ଏବେ ସେଟ୍ ହେଇଗଲା ନା, ବ୍ୟାସ୍, ପୁରା ରେଡ଼ି, ସେଟ୍, ପୁରା ସେଟ୍, ନାଇଁ ଅଜା? ହଁ। ଧନ୍ୟବାଦ, ବନେଇଦେଲା ତମର ସମୟ ଆଜି କିନା। ତ ଅଜା ବଢ଼ିଆ କାମ କରସନ୍, ଯଦି ଦରକାର ଲାଗେ ବୋଇଲେ କଣ୍ଟାକ୍ଟ କରବେ ହେଲା, ବୁଝିଲେ ତ? ଯଦି ଦେଖିବେ, ମୋ କମେଣ୍ଟ ଯଦି ଲେଖିବେ ବୋଇଲେ ଅଜାର ନମ୍ବର ଦେଇଦେବି ହେଲା। ଅଜା ବଢ଼ିଆ ବନାସନ୍, ପଲଙ୍କ ଫଲଙ୍କ ସବୁ ବନାସନ୍ ନା, ବଡ଼ ମିସ୍ତ୍ରୀ ଗୋଟେ। ହଁ, ହେଟା ତ, ହେଟା ତ। ସାମାନ ପତ୍ର ରେଡ଼ି ତ ଅଛି? ତ ଫ୍ରେଣ୍ଡ, ଦେଖି ପାରଲେ ତ? ତ ଆଜି ଇତିନେ ଏକା ଦିନ ଗଲା ବଲନୁ, ପୁରା ଦିନଟା। ତ କାଣା କର୍ମା, ଅନ୍ଧାର ବି ହେଇଗଲା ନା। ତ ଇ ବ୍ଲଗ୍ ଏଇନ ଏଣ୍ଡ କର୍ମା। ଯଦି ବ୍ଲଗ୍ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍। ତ ଫ୍ରେଣ୍ଡ, ଚାଲନି ବ୍ଲଗ୍ ଏଇନ ଏଣ୍ଡ କର୍ମା, ନେକ୍ସଟ ବ୍ଲଗ୍ରେ ଦେଖା ହବା, ତବ ତକ ବାୟ ବାୟ।